ଏ ଶୁନ୍ ଗୋ କହି ଦେଉଛେଁ ଢୁଲିଆ ମାମୁଁ। ନାଁଟା ମୋର ଆଗୋ ମନ୍ କଲେ ନାଇଁ ଦେବ ମା। ହେ ମାମୁଁ ଚିଠି ପତର ମନେ ରଖିଥିବ ମାମୁଁ ଗୋ, ମତେ ନାଇଁ ଭୁଲବ। ମନେ ରଖିଥିବ ପିଲା ଗୋ, ମତେ ସୋର୍ କରବ। ନରସିଂହନାଥ ବୁଲି ଯାଏସ କେଁ? ନରସିଂହନାଥ ବୈଶାଖ ମେଲା ଦେଖି ଯାଏସ? ନରସିଂହନାଥ? ହଁ ଗୋ, ସେନ ମୋର୍ ଘର୍। ଯାଇଛ? ଥରେ ଅଧେ ଗଲି ନ। ତମେ ସିନା ଯାଇଛ, ହେଲେ ଇଟା ଯେତ୍କି ବି ଇନ ଡଣ୍ ଦେଖୁଛନ୍ ମାମୁଁ ବସିକରି, ଇଟା ସବୁ ମୋର୍ ଫ୍ୟାମିଲି ଗୋ, ଇମାନେ କିହେ ନାଇଁ ଯିବାର୍ ତେ, ତମେ ଟିକେ ନେଇ କରି ଯିବ। ମୁଇଁ ନେଇଛେଁ କି ନି ନେବା? ଆଁ? ମୁଇଁ ଯାଇଛେଁ କି ନି? ତମେ ସିନା ଯାଇଛ, ମୋର୍ ଫ୍ୟାମିଲିର କଥା କହୁଛେଁ। ଆମର୍ ଘରକେ ଯାଇଛେଁ। ଘରକେ ଯାଇଛେଁ।